ମହାସଂଘରେ ତ ଆମେ ନି ମିଶି, ଆମେ କାଁ କରି ପଇସା ଦେଇଯିମୁ? ଆମେ ମନ୍ଥଲି 50-50 ଟଙ୍କା ଦେଇ ନି ପାରୁ କି 20-20 ଟଙ୍କା ଦେଇ ନି ପାରୁ କି ଏଣ୍ଟ୍ରି ଫିସ୍ 100 ଟଙ୍କା ଦେଇ ନି ପାରୁ। ମହାସଂଘରେ ମିଶିଲେ କି ନି ମିଶିଲେ କାଣା ଅଛେ? ଆମେ ଲୋନ୍ ଆନୁଛୁ, ଠିକ୍ ଟାଇମ୍‌ରେ ପଇସା ଡିପୋଜିଟ୍ କରମୁ, ଆମର୍ ପଇସା ଆମେ ଆନୁଛୁ, ଆମେ କାଁ ହେଲା ଯେ ମହାସଂଘରେ ମିଶମୁ? ଇ କଥାଟା ହଉଛେ ନା ସବୁଆଡ଼େ? ତ ଫ୍ରେଣ୍ଡସ୍, ସେଥିର୍ଲାଗି ଆପଣମାନଙ୍କର୍ ଲାଗି କିଛି ଇନଫର୍ମେସନ୍ ମୁଇଁ ନେଇକରି ଆସିଛେଁ। ଚାଲୁନ୍ ଷ୍ଟାର୍ଟ କର୍ମା ଆଜି। ଆପଣମାନେ ଯଦି ମହାସଂଘରେ ନି ମିଶବାର୍, ତାହେଲେ ମିଶି ଯାଉନ୍। ମହାସଂଘ ବେଲେ କାଣା, ଆପଣମାନେ ସମସ୍ତେ ଜାନିଛନ୍, ଯେନ୍ଟା କି ଆମର୍ ପଞ୍ଚାୟତ ସ୍ତରୀୟ ସଂଘରେ GPLF ଯେଟା କି କୁହାଯାଏ, ସେଟା ହଉଛେ ମହାସଂଘ। ମହାସଂଘ ଯେତେବେଲେ ଗଠନ ହଉଛେ, ଗଠନରେ ଆପଣମାନେ ଫାଷ୍ଟ ଆପଣମାନଙ୍କର ଏଣ୍ଟ୍ରି ଫି ଦେଇଦେବେ ଆଉ ସେଥି ଏଣ୍ଟ୍ରି ହେବେ। Welcome to our YouTube channel, Village Lifestyle Sambalpuri Vlogs. NRLMରେ ଆପଣମାନଙ୍କର ନାଁ ଯଦି ରେଜିଷ୍ଟ୍ରେସନ୍ ନି ହେବାର୍, ଯେନ୍ ବି SHG ହଉ, ଆପଣମାନେ ଲୋକସେଫ୍‌ର କାମ୍ ଯେତେବେଲେ ବି ଆମର୍ CRP ଭଉଣୀମାନେ କରୁଛନ୍, ସେ ଟାଇମ୍‌ରେ ଆପଣମାନଙ୍କର ନାଁ ସେଥି ରେଜିଷ୍ଟ୍ରେସନ୍ କରିଯାଉନ୍। ଯେତେବେଲେ ମହାସଂଘ ଗଠନ ହଉଛେ, ସେତେବେଲେ ଯଦି ଆପଣମାନେ ସେଥି ଏଣ୍ଟ୍ରି ହେଇକରି ମହାସଂଘରେ ମିଶି ଯାଇଛନ୍, ତ କିଛି କଥା ନି ସେ। ଯଦି ଆପଣମାନେ ମହାସଂଘରେ ନି ମିଶବାର୍ ଆଉ ଏବେ ଯଦି ମିଶବାକେ ଚାହୁଁଛନ୍, ତାହେଲେ ଆପଣମାନେ MBK ଦିଦି ଆଉ CRP ଦିଦି ନେ କଥା ହେବେ, ଭାଇଦେବେ। ଏଣ୍ଟ୍ରି ଫିଜ୍ ବାବଦରେ ଆପଣମାନେ ଯେତେବେଲେ ମହାସଂଘରେ ଏଣ୍ଟ୍ରି ହଉଛନ୍, 100 ଟଙ୍କା, ଆଉ ଆପଣମାନଙ୍କର ମନ୍ଥଲି ଗୁଟେ ଡିପୋଜିଟ୍ ଥିସି, ସେଭିଂ 20 ଟଙ୍କା, 40 ଟଙ୍କା, 50 ଟଙ୍କା, ଯେନ୍ GPରେ ଯେନ୍ତା କରାଯାଇଛେ ମୂଲ୍ ଦିନୁ, ସେତ୍କି ଟଙ୍କା ଆପଣମାନେ ଦେବେ। ଯଦି ଆପଣମାନେ ଭାବୁଛନ୍ ଯେ ଆମେ 20 ଟଙ୍କା କି 50 ଟଙ୍କା କାଁ କରି ଦେଇଯିମୁ, ଆଉ ଥରେ ତ ଏଣ୍ଟ୍ରି ହେଇଗଲେ ହେଲା ବୋଲି, ସେଟା ଭୁଲ୍ ଧାରଣା। ଆପଣମାନେ ଯେତେବେଲେ ସ୍କୁଲରେ ଏଡମିସନ୍‌ଟେ କରୁଛନ୍, ସେ ଏଡମିସନ୍ ବେଲକେ ଆପଣମାନଙ୍କୁ ଟଙ୍କା ଦେବାକେ ପଡୁଛେ। ଯଦି ବିନା ଏଡମିସନ୍‌ରେ କିଏ କ୍ଲାସ୍‌ରେ ବସି ପାରୁଛେ କେଁ, କି କିଏ ପଢ଼ି ପାରୁଛେ କେଁ? ସେନ୍ତା ଆପଣମାନେ ସେଟା ଏଡମିସନ୍‌ର ଲାଗି ସେଟା ତାମାନେ ଏଣ୍ଟ୍ରି ଫି ଦେବେ ଆଉ ମନ୍ଥଲି ଆପଣମାନଙ୍କୁ କିଛି ଟଙ୍କା ଦେବାକେ ପଡ଼ବା। ଯେହେତୁ ଆପଣମାନେ ଯଦି ମନ୍ଥଲି ଟଙ୍କା ନି ଦେବେ, ତାହେଲେ ମହାସଂଘରେ ମିଶିଛନ୍ ବୋଲି ଆପଣମାନଙ୍କର କିଛି ପ୍ରୁଫ୍ ନି ଥାଏ। ଆପଣମାନେ ଯଦି ମନ୍ଥଲି ଗୁଟେ ମେମ୍ବରକେ 5 ଟଙ୍କା ହଉ, 2 ଟଙ୍କା ହଉ, 4 ଟଙ୍କା ହଉ, ଯେତେ ଟଙ୍କା ବି ଆପଣମାନଙ୍କର ଯାହା ବି ତାର୍ ମାନେ ସେଭିଂର ଲାଗି ଡିସାଇଡ୍ ହେଇଛେ, ସେ ଟଙ୍କା ଆପଣମାନଙ୍କୁ ଦେବାକେ ଏକା ପଡ଼ବା। ଯଦି ଆପଣମାନେ ମହାସଂଘରେ ନି ମିଶବାର୍, ତାହେଲେ ମିଶି ଯାଉନ୍। କାଁ କରି ଆଗକେ ଆପଣମାନେ ଦେଖୁନ୍, ଏତେ ସବୁ ବାହାରୁଛେ, ଯେତେ ବି କାମ୍ ବାହାରୁଛେ, ଆପଣମାନେ ଯଦି କେନ୍ତି ପ୍ରୋଜେକ୍ଟ ଯଦି କିଛି ବାହାରୁଛେ, ଆପଣମାନେ ଯଦି ପକାବାକେ ଚାହୁଁଛନ୍, କେନ୍ତି କେନ୍ ଫର୍ମଟେ ଆପ୍ଲାଏ କରବାକେ ଚାହୁଁଛନ୍, ଫାଷ୍ଟ ଆପଣ NRLM code ମାଗବା। ଆପଣମାନେ ଯଦି GPLFରେ ଯଦି ଏଣ୍ଟ୍ରି ନି ହେବାର୍ କି ମହାସଂଘରେ ଯଦି ନି ମିଶବାର୍, ତାହେଲେ ଆପଣମାନଙ୍କର NRLM code ଠିକ୍ ହିସାବେ ବାହାରି ନି ପାରେ। ଆପଣମାନଙ୍କୁ ଯେନ୍ ବି ସୁବିଧା ମିଲବାର୍ କଥା ସରକାରରୁ, ସେଟା ସେ ସୁବିଧାଟା ନି ମିଲିପାରେ, ଯେନ୍ତା କି ଆପଣମାନଙ୍କୁ ଆଗକେ ଲୋନ୍ ବି ନି ମିଲେନ, ଯଦି ଆପଣମାନେ ମହାସଂଘରେ ନି ମିଶି। ମହାସଂଘରେ ମିଶବାର୍ ଦ୍ୱାରା କାଣା ହଉଛେ, ଆପଣମାନଙ୍କର ତାମାନେ SHGଟା ଫୁଲଫିଲ୍, ତାମାନେ କାଣା ଭଲ୍ ଭଲ୍ SHG ବୋଲି ସେଟା ଗଣନା ହଉଛେ। ଯଦି SHG ନି ମିଶି, ତାହେଲେ ଇତାର କାଣା ଅସୁବିଧା ହେଇଥିବା, ସେଥିଲାଗି ଇ SHGକେ ମହାସଂଘରେ ମିଶା ନି ହେଇ ବୋଲିକରି ସେଟା ଗୁଟେ ପ୍ରୁଫ୍ ମିଲବା ଆପଣଙ୍କୁ। ତ ସେଥିଲାଗି ଆପଣମାନେ ମହାସଂଘରେ ମିଶି ଯାଉନ୍। ମନ୍ଥଲି କିଛି ନି, ଗୁଟେ ମେମ୍ବରକୁ 2 ଟଙ୍କା କି 4 ଟଙ୍କା, 5 ଟଙ୍କା, ଯାହା ଆପଣମାନଙ୍କୁ ଡିସାଇଡ୍ ହେଇଛେ, ସେତ୍କି ଟଙ୍କା ଆପଣମାନଙ୍କୁ ଦେବାକେ ପଡ଼ବା। 5 ଟଙ୍କା ବି ହଉଛେ ଯଦି, ଗୁଟେ ମେମ୍ବର 5 ଟଙ୍କା ଆପଣମାନେ ମନ୍ଥଲି ଦେଇଦେବେ, 10ଟା ମେମ୍ବରକୁ 50 ଟଙ୍କା ମନ୍ଥଲି ଆପଣଙ୍କୁ ଦେବାକେ ପଡ଼ବା। ବାସ୍, ସେଥିର୍ ଲାଗି ସେ 5 ଟଙ୍କା ଲାଗି ଆପଣମାନେ ସବୁ ସୁବିଧାରୁ ବଞ୍ଚିତ ହେବେ, ଜାନଲେ? ତ ସେଥିର୍ଲାଗି ଆପଣମାନେ ଯେନ୍ଟା ବି ଏବେ ଦେଖୁନ୍, ଯେନ୍ଟା ବି ବିନା ସୁଧରେ, ମୁଇଁ ନି କହେବାର୍ ଯେ ବିନା ସୁଧରେ ଯେନ୍ଟା ବି ପଇସା ମିଲୁଛେ ସେଟା ସମସ୍ତଙ୍କୁ ମିଲୁଛେ ବୋଲି, ଅଧା ଲୋକ୍ ତ ନି ମିଲବାର୍। ଏବେ ନ୍ୟୁଜ୍ ମାନେ ବି ଆପଣମାନେ ସମସ୍ତେ ଦେଖୁଥିବେ ଯେ ଗୁଟେ ଗୁଟେ ଜାଗାରେ କାଣା ହଉଛେ, ଟଙ୍କା ବି ଠିକ୍ ଟାଇମ୍‌ରେ ସେ ତାଙ୍କ ସୁଧ ଟଙ୍କାଟା ଫେରସ୍ତ ପାଇ ନି ପାରବାର୍। ସେଟା କିଛି ପ୍ରୋବ୍ଲେମ୍ ହେଇଛେ, କାଁ କରି ଆଗକେ ପାଇଯିବେ, ଏନ୍ତା ନି ସେ ଯେ ନି ପାନ୍ ବୋଲିକରି। ଯଦି ଆପଣମାନେ ମହାସଂଘରେ ନି ମିଶିଥିବେ, ଋଣ ଟଙ୍କା ବି ପାଇ ନି ପାରନ୍, କି CIF ଟଙ୍କା ବି GPLFରୁ ଆଣି ନି ପାରନ୍, VRF ଟଙ୍କା ବି ଆଣି ନି ପାରନ୍। ଆପଣଙ୍କର ସୁବିଧା ଅସୁବିଧା, ଝିଅଟିକୁ ପୁଅଟି ବାହା କରବାର ଅଛି କି କିଛି ଘରେ କିଛି ଅସୁବିଧାଟେ ହେଲା ସଡ଼ନ୍, ଆପଣମାନଙ୍କୁ କିଏ ଟଙ୍କା ଦେବା? VRFରୁ ଆପଣମାନେ ଚାହିଁବେ ଯଦି ଟଙ୍କା ଉଠେଇ ପାରବେ। ଆଉ କିଛି ସ୍ୱାସ୍ଥ୍ୟଗତ ଅବସ୍ଥା ହେଲା, ଯଦି ଆପଣମାନେ କିଛି ଏମର୍ଜେନ୍ସିର ଲାଗି ବି ଟଙ୍କା ଉଠାବାକେ ଚାହୁଁଛନ୍, ଆପଣମାନେ ମହାସଂଘରୁ ଏକଲା ଜଣେ ବି ପର୍ସନାଲ ମେମ୍ବର, ଗୁଟେ ମେମ୍ବରକେ ବି ପର୍ସନାଲ ଆପଣମାନଙ୍କୁ କିଛି ଋଣ ଦିଆଯିବା। ଆପଣମାନେ ସେ ଟଙ୍କା ବି ଆନିକରି ଆପଣମାନେ ମନ୍ଥଲି ହିସାବେ ଆପଣମାନେ ସେଟା ଡିପୋଜିଟ୍ କରବେ, ପରିଶୋଧ କରବେ। ତ ଆପଣମାନେ ଯଦି ମହାସଂଘରେ ନି ଥିବେ, ଆପଣମାନେ କିଏ ଦେବା କେଁ ଟଙ୍କା? କିଏ ନାଇଁ ଦିଅନ୍। ତ ସେଥିର୍ଲାଗି ଆପଣମାନେ ମହାସଂଘରେ ମିଶବେ। ଗୁଟେ ଭଉଣୀ ପଚରିଥିଲେ, ମହାସଂଘରେ ମିଶଲେ କାଣା ଅସୁବିଧା ହେବା, ମହାସଂଘରେ ନି ମିଶଲେ କାଣା ହେବା, ତାଙ୍କର ହେନ୍ତା କିଛି ପ୍ରୋବ୍ଲେମ୍ ହେଇଥିବା, ତ ସେଥିର୍ଲାଗି ସେ କହୁଛନ୍। ଆଉ SHG ମା ମାନଙ୍କୁ ମୁଇଁ ରିକ୍ୱେଷ୍ଟ କରୁଛେଁ, ଆପଣମାନେ ଇ ଭିଡିଓଟାକେ ଆପଣମାନେ, ଆପଣ ଯେ ଭଉଣୀ ନି ବୁଝି ପାରୁଛନ୍, ଆପଣମାନେ ସେଟାକେ ସେୟାର କରୁନ୍। ମହାସଂଘରେ ମିଶଲେ କି ନି ମିଶଲେ କାଣା ଅସୁବିଧା ହେବା, କାଣା ସୁବିଧା ହେବା, ଆପଣମାନେ ଜାନିପାରବେ। ଆଉ ମହାସଂଘରେ ମିଶଲେ ଯାଏଁ ଆପଣମାନେ ସରକାରୀ ସୁବିଧା ଯାହା ବି ହଉଛେ, ଆଗକେ ଆପଣମାନେ ସେଥି ଆପ୍ଲାଏ କରି କରି ସବୁ ଜବ୍ ବି ପକେଇ ପାରବେ। ଏନ୍ତା କି ଆଗକେ ଯେନ୍ ପୋଷ୍ଟିଂ ମାନେ ବି ବାହାରୁଛେ, ସେ ପୋଷ୍ଟ ବି ଆପଣମାନେ ଆପ୍ଲାଏ କରିପାରବେ। ଆପଣମାନଙ୍କର ଘରର ଗୁଟେ ମେମ୍ବର ବି ଆପଣମାନେ ଯଦି ନିଜେ ଯଦି SHGରେ ମିଶିଛନ୍, ଆପଣମାନଙ୍କର ଅଲଗା ମେମ୍ବର, ଯେନ୍ଟା କି ଘରେ ଯେ ବି ସଦସ୍ୟ ଅଛନ୍, ସେ ବି ଆପ୍ଲାଏ କରିପାରବେ ଜବ୍ରେ ହଉ। ନିଜର ଘରର ସଦସ୍ୟ ଏସ୍ଏଚ୍ଜିରେ ମିଶିକରି ମହାସଂଘରେ ମିଶବାର୍ କଥା। ଆପଣମାନେ ବୁଝିପାରିଲେ ମୋର୍ କଥା? ଯଦି ବି ଆପଣମାନେ କିଛି ଡାଉଟ୍ ଲାଗୁଛେ, ଆପଣମାନେ କମେଣ୍ଟ ବକ୍ସରେ ଜଣାବେ। ଆଗକେ ଏନ୍ତା ବି ହଉଛେ, ବ୍ୟାଙ୍କରେ ବି ମନା କରିଦଉଛନ୍। ବ୍ୟାଙ୍କରେ ସାଙ୍ଗେ ସାଙ୍ଗେ କହୁଛନ୍ ଯେ ତମ ଏନ୍ଆର୍ଏଲ୍ଏମ୍ କୋଡ୍ ଆନ, ତମେ ମହାସଂଘରେ ମିଶିଛ ବୋଲି। ମହାସଂଘରେ ଯଦି ନି ମିଶି ଆମେ ଋଣ ଟଙ୍କାଟା ନି ଦଉଁ, ତମର ସିଆର୍ପିର ସିଗ୍ନେଚର କେଇଛି? ଇ କଥାଟା ବହୁତ ଜାଗାରେ ଦେଖାବାକେ ମିଲଲାନ। ତ ସେଥିର୍ଲାଗି ଫ୍ରେଣ୍ଡସ୍, ଆପଣଙ୍କୁ ଆଉ ଥରେ ମୁଇଁ କହୁଛେଁ, ଆପଣମାନେ ମହାସଂଘରେ ମିଶିଯାଉନ୍। ଆଉ ଲାଷ୍ଟ ଆପଣମାନଙ୍କୁ ମୁଇଁ ଅନୁରୋଧ କରମି, ଭିଡ଼ିଓଟାକୁ ସେୟାର କରୁନ୍, ଯେନ୍ତା ଭଉଣୀମାନେ ସମସ୍ତେ ଯେନ୍ତା ମହାସଂଘ ବାବଦରେ ଆଉ ଏନ୍ଆର୍ଏଲ୍ଏମ୍ ବାବଦରେ, ମହାସଂଘରେ ମିଶିଲେ କାଣା ସୁବିଧା ପାଇବେ, ନି ମିଶିଲେ କାଣା ଅସୁବିଧା ହେବା, ତ ଆପଣମାନେ ଜାନଲେ ଫ୍ରେଣ୍ଡସ୍। ସେଥିର୍ଲାଗି କହୁଛେଁ, ଆପଣମାନେ ସେୟାର କରୁନ୍, ସମସ୍ତେ ଯେନ୍ତା ଏଇ ଜିନିଷଟା ଜାନିପାରବେ।